ନମସ୍କାର ଦର୍ଶକ ବନ୍ଧୁ, ଭିଡିଓ ତ ଡେରି ହଉଛେ ଆର୍ କାଁ କର୍ମା। ଆଜିର୍ କବିତା ହଉଛେ ଅତି। ଅତି ମାନେ ଖୁବ୍, ଗୁର୍ଦୁ, ଜାଦା। ଇ ଭିଡିଓକେ ଭଲ୍ ଲାଗ୍ବା ବୋଲି ମୋର୍ ବାଦା। ଯାଁ ଜିନିଷ୍ ବି ଆଜ୍ଞା ମାନେ ଅତି ହେଇଗଲେ ଭଲ୍ ନାଇସେ, ତାର୍ ଗୁଟେ ଲିମିଟ୍ ରହେଲେ ଭଲ୍। ଯେନ୍ତା କି ଅତି ସୁନ୍ଦର ହେଲେ ବୋଲି ସୀତା ହରଣ, ଅତି ଗର୍ବନେ ମଲା ରାବଣ, ଅତି ଭକ୍ତି ଚୋରର ଲକ୍ଷଣ, ଅତି ଲେମ୍ବୁ ଚିପୁଡ଼ିଲେ ପିତା ହେବା ଜାଣ, ଅତି ମିଠା ବୁରୋ କିରା ହେବା, ଅତି ପାପି ଶଲା ନରକେ ଯିବା, ଅତି ଲୋଭୀ ଦଶା ପାଏବା, ଅତି ଅଲସୁଆକେ ବେମାର୍ ଖାଏବା। ଅତି କହେଲେ ବଲବେ ଭରଭରୁ, ଅତି ଠକଲେ ବଲବେ ଝରମାରୁ। ଚାଲ ଇ କବିତାକେ ଷ୍ଟାର୍ଟ କରୁ। ଇ ଅତିକେ ନେଇକରି ଗତି କର୍ମା, ରାଜା ରାଣୀ ଲଭ୍ ଷ୍ଟୋରି। ଭଲ୍ ଲାଗଲେ ଦେବ ଲାଇକ୍ କରି। ଗୁଟେ ରାଜ୍ୟରେ ଗୁଟେ ରାଜା ଆଉ ରାଣୀ ଥିସନ୍। ଦୁହିଁ ଦୁହିଁଙ୍କୁ ବହୁତ ଭଲ୍ ପାଉଥିସନ୍, ଏତେ ଭଲ୍ ପାଉଥିସନ୍ ଯେ କହେଲେ ନି ସରେ, ପୁରା ଦୁହିଁ ଦୁହିଁଙ୍କର ବିନା ରହି ନି ପାରୁଥିସନ୍। ଦିନେ କାଣା ହେସି, ତାକର୍ ଛୋଟ୍ ଛୁଆ ଗୁଟେ ବି ଥିସି। ଦିନେ କାଣା ହେସି, ରାଣୀକେ ବୁଲବାର୍ ମନ୍ ହେସି। ତ ରାଜା ତାପରେ ହଉ ଯଉଁ ବୋଲିକରି ପାହାଡ଼ ପର୍ବତ ଆଡ଼େ ଗଲେ। ଏନ୍ତା ବୁଲି ବୁଲି ଗଲା ବେଲକେ, ସର୍ଟକଟ୍ ନେ କହିଦଉଛେଁ ଆଜ୍ଞା, ବୁଲି ବୁଲି ଗଲା ବେଲକେ ରାଣୀ କହିଲେ, "ନାଇଁ ନାଇଁ, ବୁଲୁ ନାଇଁ, ସିଧା ଉପରକେ ଯିମା ରାଜା, ଭଲ୍ ଲାଗ୍ବା, ମୁଇଁ କେଭେ ପାହାଡ଼ ପର୍ବତ ନାଇଁ ବୁକବାର୍" ବଏଲାକେ, ହଉ ସିଓର ବୋଇଲେ, ତାପରେ ଗଲେ। ଏନ୍ତା କରି ଚାଲିଛନ୍, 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 ଉପରେ ଗଲା ବେଲକେ, ଉପରକେ ଅତିକ୍ରମ କଲା ବେଲକେ କାଣା ହେଇଛେ, ରାଣୀକେ ବହୁତ ଶୋଷ ଲାଗିଛେ। ଆର୍ ରାଣୀ କହିଛନ୍, "ରାଜା, ମତେ ତ ବହୁତ ଶୋଷ ଲାଗିଛେ।" ତାପରେ ରାଜା ବି କହିଲେ, "ମତେ ବି ବହୁତ ଶୋଷ କରିଛେ।" ତାପରେ ତଥାପି ଆସ୍ରା ନେ ତ ବୁକି ଦଉଁ ବୋଇଲେ, ତାପରେ ଗଲେ, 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 ଠିକ୍ ସେନ୍ତା ପହଞ୍ଚିଲେ ଯେନ୍ତା ପର୍ବତକେ। ତାପରେ ହାଲିଆ ହେଇକରି ରାନୀଟା ବସଲେ, "ମୁଇଁ ଆର୍ ଚାଲି ନି ପାରେନେ ରାଜା, ମତେ ବହୁତ ଶୋଷ କରୁଛେ" ବୋଇଲେ। ତାପରେ ରାଜା ବି ହାଲିଆ ହେଇଗଲେ। ତାପରେ ରାଜା ଗୁଟେ ଚିନ୍ତା କଲେ, ଥେବ ରାନୀ 2 ଦିନ ପରେ, 2 ଦିନ ଆଗରୁ ପାଏନ୍ ଗୁଟେ ଆନିଥିଲା, ମାନେ ପାଏନ୍ ଆନିଥିଲା ବୋଇଲେ କିଛିଟା ଗୁଟେ ପାଏନ୍ ବି ଥିବା ପଥର ଚଚଡ଼ାରେ ବୋଇଲେ। ଆର୍ ତାପରେ ଚାଲଲେ, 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 ଆର୍ ପାନିର୍ ସନ୍ଧାନେ ଚାଲଲେ। ତାପରେ ଗୁଟେ ଜାଗାରେ ଦେଖିଦେଲେ ଯେ ଛୋଟ୍ ଏଡ଼େ ପଥର ଠାନେ ପାଏନ୍ ଟିକେ ଥିଲା, ଯେନ୍ଟାକେ ବି ଗୁଟେ ଲୋକ୍ ପିଇଲେ ବି ସେ ଶୋଷ ନି ମରୁଥେଇ। ତ କାଣା କଲେ, ତାପରେ ରାଜା କହିଲେ, "ରାନୀ, ଇ ପାଏନ୍ଟା ପିଇ ଦିଅ, ତମର୍ ଜୀବନଟା ବଞ୍ଚିଯିବ" ବଏଲାକେ ରାନୀ କହିଲେ, "ନାଇଁ ରାଜା, ତମେ ବି ତ କହୁଥିଲ ତମକେ ଶୋଷ ଲାଗୁଛେ ବୋଲି, ମୁଇଁ କେନ୍ତା ପିଇ ପାରମି, ତମେ ପିଇ ଦିଅ।" ତାପରେ ରାଜା କହିଲେ, "ତମେ ପିଇ ଦିଅ ରାନୀ, ତମେ ଯଦି କିଛି ହେଇଗଲେ ମୁଇଁ କେନ୍ତା ବଞ୍ଚି ପାରମି, ତମେ ତ ଶୋଷ କରୁଛେ" ବଏଲାକେ ରାନୀ କହିଲେ, "ନାଇଁ ରାଜା, ତମେ ପିଇ ଦିଅ, ତମର୍ କାଣା ହେଇଗଲେ ମୁଇଁ କେନ୍ତା ବଞ୍ଚି ପାରମି, ତମେ ତ ଜାନିଛ ତମର୍ ଛଡ଼ା ମୁଇଁ ଟିକେ ରହି ନି ପାରେ ବୋଲିକରି। ତାପରେ ତମେ ପିଇ ଦିଅ, ତମେ ପିଇ ଦିଅ, ତମେ ପିଇ ଦିଅ, ତମେ ପିଇ ଦିଅ" ବଲୁ ବଲୁକେ ଶୋଷଟା ବଢ଼ି ଯାଇଛେ, ଘଣ୍ଟେ ହେଇଯାଇଛେ ଆର୍ ହାଲିଆ ଟାଇଟ୍ ହେଇଯାଇଛେ ଇଆଡ଼େ ପୁରା। ଆରୁ ତାପରେ ପରବର୍ତ୍ତୀ ସମୟରେ କାଣା ହେଇଛେ, "ରାଜା, ଏ ପାଏନ୍ଟା ତମେ ପିଇ ଦିଅ।" ତାପରେ ସେ ରାନୀ କହୁଛନ୍, "ନାଇଁ, ତମେ ପିଇ ଦିଅ।" ସେ କହୁଛେ, "ତମେ ପିଇ ଦିଅ, ତମେ ପିଇ ଦିଅ।" ଏନ୍ତା ଏନ୍ତା ବଲି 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 ଶୋଷଟା ବଢ଼ି ଚାଲିଛେ, ପାଏନ୍ଟା ଯେନ୍ତା ସେନ୍ତା ହେଇଛେ। ଆର୍ ଲାଷ୍ଟକେ ଦୁହି ଦୁହିଙ୍କର ଜୀବନଟା ଚାଲିଗଲା, ଚାଲିଗଲା। ସେ ଦୁଇ ଲୋକ୍ ଚାଲିଗଲା, ମାନେ କାଣା ଏତେ ଭଲ୍ ପାଉଥିଲେ ଯେ ସେ ମାନେ ସେ ଭଲ୍ ପାଇବାର ସାମ୍ନାନେ ତାକର୍ ଛୋଟ୍ ଛୁଆକେ ଭାବି ନି ପାରଲେ, ତାକର୍ ଭଲ୍ ପାଇବାର ଏଖା ଦିଶଲା। ହେନ୍ତା ଭଲ୍ ପାଇବାରଟା, ଅତି ଲଭ୍ କରବାଟା ଭଲ୍ ନାଇସେ ଆଜ୍ଞା। ରାଜା ରାଣୀ ଯେନ୍ତା ବୁଝି ନି ପାରଲେ, ଦେଖି ନି ପାରଲେ ଗୁଟେ ଛୁଆକେ, ହେନ୍ତା ଏଭର୍ ଯୁବପିଢ଼ି ଦିନୁ ଦିନକେ ତାକର୍ ଉତ୍ପାତ ଯାଉଛେ ବଢ଼ି। କହେଲେ କଥା ମା ବୁଆ ତାକର୍ ମୁଡ୍ ଉପରେ ଦଉଛନ୍ ଚଢ଼ି। ଅତି ଲଭ୍ କଲେ ବୋଲି ତାକର୍ ପ୍ୟାର୍ ଖାଲି ଦିଶଲା, ସେ ପ୍ୟାର୍ ସାମ୍ନାନେ ମା ବୁଆର୍ ଇଜତ୍ ଧୁଇଲ୍ ବାଇଲ୍ ନେ ମିଶଲା। କୀର୍ତ୍ତନ ନେ ହଉ କି ବୈଠକି ନେ ବି ହଉ, ଥଉ ନି କେବେ କେତେ ତାର୍ ନା। ଅତି ଲଭ୍ ଲାଗି ଭାଗି ଯାଉଛେ ଦେଖ ଦୁଇ ଦୁଇ ପିଲାର୍ ମା। ଅତି ଲଭ୍ କଲେ ବୋଲି ଉତ୍ପାତ ଗଲା ବଢ଼ି, ସିନ୍ଦୁର ଶଙ୍ଖାକେ ଆଡ଼ାଖି ଦେଖି ମୁନୁଷ୍କେ ଦଉଛନ୍ ଛାଡ଼ି। ଠେଙ୍ଗୁଆ ହଉ କି ବିହାରୀ, ସବକେ ମୋର୍ ଇ ଗୁହାରି, ସବୁଥିର୍ କାରଣ ହଉଛେ ଇ ଅତି। କହେଲେ କଥା ଲମି ଚାଲବା ନେଇ ସରେ ଦିନ ରାତି। ସବକର୍ ଗୁଟେ ଲିମିଟ୍ ରହୁ, ଥଉ ସୋର୍ ସୁତର୍, ତୁନର୍ ବି ଯଦି ଅତି ନୁନ୍ ଲାଗଲେ ବିଗଡ଼ିସି ଟୁଣର୍ ବତର୍। କମ୍ କହେଲେ ମିଠା ଲାଗ୍ବା, ଇଟା କରି ତ ସୋର୍, ଅତି ଲମାଲେ ଲମେ ଲମେ କରି ଆପଣମାନକେ ଲାଗ୍ବା ବୋର୍। ଯଦି ଭିଡିଓ ଭଲ୍ ଲାଗ୍ବା ବୋଇଲେ ସେୟାର କର ଜୋର୍ ସୋର୍, ଯଦି ଭିଡିଓ ଭଲ୍ ଲାଗ୍ବା ବୋଇଲେ ଲାଇକ୍ କର ଜୋର୍ ସୋର୍। ଶ୍ରୋତା ବନ୍ଧୁ ନମସ୍କାର, ମୁଇଁ ହେନି ବିକାଶ ବେହେରା।